ହ୍ୟାଲୋ, ହାଏ, ସମସ୍ତଙ୍କୁ ନମସ୍କାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ସ୍ୱାଗତ କରୁଛେଁ ଆଜିର୍ ଆମର୍ ଛୋଟ୍ ଭ୍ଲଗ୍ ଭିଡିଓକେ। ଆଉ ଇଟା ହେଲା ଆତ, ବଢ଼ଲ୍ ବଲି ବି କହେସନ୍, ଆମେ ତ ବଢ଼ଲ୍ ବଲି କହେସୁଁ। ଆଉ ଇଟା କଞ୍ଚା ଆତ, ଇଟାକେ ମୁଇଁ ପଚାମି କେନ୍ତା କରି, ଭିଡିଓ କଣ୍ଟିନ୍ୟୁ କରୁନ୍ ଆଉ ଦେଖବେ। ଆଉ ଇଟା କେନେ ପୁଆଲ୍ ତି ବି ପଚାସନ୍, ଚାଉଲ୍ ତି ବି ପଚାସନ୍, ଏନ୍ତା ଚାଉଲ୍ ନେ ରଖିଦେଲେ ବି ପାଚସି। ତ ମୁଇଁ ପଚାମି ବସ୍ତା ତି। ଆଉ ମୁଇଁ କହେଲି ମିଷ୍ଟର ଜି କେନେ ଏନ୍ତା ପାଚଲାଟା ଆନିଥିତ କିନି, ଆଉ ଇଟାକେ ଅପେକ୍ଷା କରମୁ କେବେ ପାଚବା ବୋଲି। ତ ସେମାନେ କହେଲେ ଏନ୍ତା ପାଚଲା ଆତ ଦୁଇଟାକେ 20 ଟଙ୍କା, ସେଥିର୍ଲାଗି କଞ୍ଚା ଆତ ଅଧିକ୍ ମିଲୁଥିଲା, ସେଥିର୍ଲାଗି ମୁଇଁ ଆନଲି ବଏଲେ। ଆଉ ଇଟା 30 ଟଙ୍କାର ଆତ, ଆଉ ଇଟା ଦେଇଛନ୍ 12ଟା। ତ ଦୁଇଟାକେ 20 ଟଙ୍କା ଦେଇକରି ଖାଇବାର ଅପେକ୍ଷା 12ଟାକେ 30 ଟଙ୍କା ଦେଇକରି କେତେ ଭଲ୍ ଅଛେ ବଏଲି ପରେ। ହେଲେ କାଣା ଗୁଟେ ଜିନିଷ୍, ଖାଇବାର୍ ଜିନିଷ୍ ଦେଖଲେ ଖା ଖା ଏନ୍ତା ଲାଗ୍ସି। ଆଉ ଏଇଟା ସୋମବାର ଦିନେ ପଚେଇଥିନୁ ଆନଲାକେ, ଆଉ ଆଏଜ୍ ହେଲା ବୁଧବାର। ସୋମବାର, ମଙ୍ଗଳବାର, ବୁଧବାର ଦିନେ ଆତ କେତେ ଭଲ୍ କରି ପାଚିଛେ। ଆଉ ଚାରଟା ପାଚିଛେ, ଆଉ ଆର୍ ଆଠଟା କଞ୍ଚା ଅଛେ। ଏଇଟା ଖାଲି ସବୁ ବାହାର କରିଦେଇଛେଁ, ଆର୍ ଏନ୍ତା ଭରିଦେମି। ଆଉ କେତେ ଭଲ୍ କରି ବି ପାଚିଛେ। ଆଉ ଭିଡିଓକେ ଏଣ୍ଡ କରୁଛେଁ। ନମସ୍କାର, ଆର୍ ନୂଆ ଭିଡିଓରେ ଦେଖା।